ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ। ମୁଁ ନବୀନ କୁମାର, ମୋ ନୂଆ ବ୍ଲଗ୍‌କୁ ସ୍ୱାଗତ ଆପଣମାନଙ୍କୁ। ତ କଳାହାଣ୍ଡି ଉତ୍ସବର ମଶାଲ ଯାତ୍ରାଟା କେସିଙ୍ଗା ବୁଢ଼ା ରଜାରୁ ଫିଲ୍ଡକେ ଯିବେ, ଆଉ ଫିଲ୍ଡରେ ମଶାଲର ପୂଜା କରି କରି କଳାହାଣ୍ଡି ଉତ୍ସବଟା ଆରମ୍ଭ ହେବା। ତ ଆପଣମାନେ ଭିଡିଓଟା ଦେଖିବେ, ବହୁତ ବଢ଼ିଆ ଲାଗ୍‌ବା। କଳାହାଣ୍ଡି ଉତ୍ସବରେ ପାର୍ଟିସିପେଟ୍ ନେଇଛନ୍, ଭାଗମାନେ ନେଇଛନ୍। ଦେଖୁଥିବେ, ମଶାଲ ଶୋଭାଯାତ୍ରାରେ ସମସ୍ତେ ପ୍ରୋଗ୍ରାମରେ ଡାନ୍ସ କରୁଛନ୍, ଆଉ ଡାନ୍ସ କରି କରି ଫିଲ୍ଡ ପତେ ଯିବେ। ଦେଖୁଥିବେ, ବଢ଼ିଆ ବହୁତ ସୁନ୍ଦର ଭାବରେ ଡାନ୍ସ କରୁଛନ୍। ତ ଆଗକେ ଆପଣଙ୍କୁ ଦେଖାମା ଆଉ ଗୋଟେ ଗ୍ରୁପ୍, ଯେ କି ବହୁତ ସୁନ୍ଦର ଭାବରେ ଡାନ୍ସ କରୁଛନ୍। ସିଆଡ଼େ ଦେଖମା କଲେଜ ଷ୍ଟୁଡେଣ୍ଟ। ତ ଦେଖୁଥିବେ, ବହୁତ ସୁନ୍ଦର ଭାବରେ ଡାନ୍ସ କରୁଛନ୍ ଶୋଭାଯାତ୍ରାରେ। ମୁହୂର୍ତ୍ତ, ଏକ ପବିତ୍ର ମୁହୂର୍ତ୍ତ, ଏକମାତ୍ର ଜୟ ବୁଢ଼ା ବୁଢ଼ା ଡଙ୍ଗର, ତୋର ଆଶୀର୍ବାଦ ଏନ୍ତା ତମାମ ଜିନ୍ଦଗି, ତମାମ ପୃଥିବୀ ଥିଲା ପର୍ଯ୍ୟନ୍ତ ବର୍ଷା ବର୍ଷା କରୁଥା ପ୍ରଭୁ। ହେ ପ୍ରଭୁ କରୁଣାମୟ, ତୋର ଆଶୀର୍ବାଦରେ କେସିଙ୍ଗା ସହର ଶାନ୍ତିର ସହର, ପ୍ରଗତିର ସହର, ମୈତ୍ରୀର ସହର ଆମେ ଚାହୁଁ। ବୁଢ଼ା ରଜା ମଞ୍ଚ ଷ୍ଟେଜ ଇଟା, ଆଉ ଷ୍ଟେଜରେ ପ୍ରୋଗ୍ରାମ ହେବା, ଆଉ ସାଇଡରେ ବିଭିନ୍ନ ପ୍ରକାରର ପ୍ରୋଜେକ୍ଟ ମାନେ ବି ହେବା, ଆପଣମାନକେ ଦେଖାମା। ତ ଆମେ ଆସିଗନୁ ନୂଆ ପ୍ରୋଜେକ୍ଟରେ, ଯେନ୍ଟା କି ଆର୍ଟ, ଚିତ୍ରକଳା ମାନେ ବନଉଛନ୍, ଆପଣମାନକେ ଦେଖାମା। ଦେଖୁଥିବେ, ବିଭିନ୍ନ ପ୍ରକାରର ଚିତ୍ର ମାନେ ବନେଇଛନ୍ ପିଲାମାନେ, ନିଜର ଆର୍ଟ ଥ୍ରୋରୁ ଦେଖେଇଛନ୍। ହାଇସ୍କୁଲ ବ୍ୟାଚ୍ ବାଲେ ସବୁ ଏଇଟା, କେସିଙ୍ଗା ହାଇସ୍କୁଲ। ଦେଖୁଥିବେ, ବିଭିନ୍ନ ପ୍ରକାର ଡିଜାଇନ, କଲର ମାନେ ଆର୍ଟ ମାନେ ବନେଇଛନ୍, ଚିତ୍ର ମାନେ। ଆଉ ଇଆଡ଼େ ଚିତ୍ରକଳାରେ ସଜେଇଛନ୍, ଇଆଡ଼େ ଦେଖୁଥିବେ ବହୁତ ପ୍ରକାରର। ଆଉ ଇଆଡ଼େ ବି ଅଛନ୍ ଘୁମରାର, ଦେଖୁଥିବେ, ତାଙ୍କର ମା ତାଙ୍କର ଛୁଆମାନେ ଧରଲା ଆଡ଼େ ଧରିଛନ୍। ଆଉ ସାଇଡରେ ଗୋଟେ କଲର ଅଛେ, ଗୋଟେ ଡିଜାଇନ ପେଣ୍ଟିଂ ବନେଇଛନ୍, ଦେଖୁଥିବେ ମସ୍ତ କରି ରାମ ଭଗବାନର। ଆଉ ପ୍ରୋଗ୍ରାମରେ ଆମେ ପଲେଇ ଆସ୍ନୁ ରଙ୍ଗୋଲି। ଆଉ ଦେଖୁଥିବେ, ଲେଡିଜ୍ ମାନେ ସବୁ ରଙ୍ଗୋଲିରେ ଭାଗ ନେଇଛନ୍, ପାର୍ଟିସିପେଟ୍ ନେଇଛନ୍। ତ ରଙ୍ଗୋଲି ବିଭିନ୍ନ ପ୍ରକାର ଡିଜାଇନ ମାନେ ବନେଇଛନ୍, ଆପଣମାନଙ୍କୁ ଦେଖାମା ରଙ୍ଗୋଲି। ଆଉ ରଙ୍ଗୋଲି ଗୋଟେ ଦେଖୁଥିବେ, ଗୋଟେ ଘୁମରାର ଡିଜାଇନର, କଲସ ଟାଇପର ବନଉଛନ୍, ବହୁତ ବଢ଼ିଆ ଡିଜାଇନ। ଆଉ ସିଆଡ଼େ ବନେଇଛନ୍ ଜଗନ୍ନାଥ, ଆଉ ଜଗନ୍ନାଥରୁ ସିଆଡ଼େ ଆଗକେ କାଣା ବନେଇଛନ୍ ଆପଣମାନଙ୍କୁ ଦେଖାମା ଚାଲ। ତ ଦେଖୁଛେ, ବହୁତ ସୁନ୍ଦର ଭାବରେ ଜଗନ୍ନାଥ ବନେଇଛନ୍। ତ ଦେଖୁଥିବେ, ଇଆଡ଼େ ମା ସମଲେଇର ମନ୍ଦିରର ରଙ୍ଗୋଲି ବନା ହେଇଛେ। ଆଉ ରଙ୍ଗୋଲି ଇଆଡ଼େ ଘୁମରା ଡିଜାଇନ ବନା ହେଇଛେ ମସ୍ତ କରି। ଆଉ ଗୋଟେ ଲେଡିଜ ବନେଇଛନ୍ ଘୁମରାର ମୂର୍ତ୍ତି ଟାଇପର ରଙ୍ଗୋଲି। ଆଉ ସାଇଡରେ ଲେଖୁଛନ୍ ଘୁମରା, ମଝିରେ ଲେଖୁଛନ୍। ଆଉ ଇଆଡ଼େ ଗୋଟେ କଲେଜ ଷ୍ଟୁଡେଣ୍ଟ ଗୋଟେ ଫୁଲ ବନେଇଛନ୍ ଡିଜାଇନ। ଆଉ ଗୋଟେ ଇଆଡ଼େ ଲେଡିଜ ଗୋଟେ ବନେଇଛନ୍, ନିଜର ଲେଡିଜର ଚିତ୍ର ଡ୍ରଇଂ ବନେଇଛନ୍। ଆଉ ଗୋଟେ ଲେଡିଜ ବନେଇଛନ୍ ଇଆଡ଼େ ଲକ୍ଷ୍ମୀପାଦ ଫୁଲ ବନେଇଛନ୍। ଆଉ ଗୋଟେ ଲେଡିଜ ବନେଇଛନ୍, ଏଇଟା ହେଲା ମୁହୁରି ବନେଇଛନ୍, ମୁହୁରି ଡିଜାଇନର ଡ୍ରଇଂ ବନେଇଛନ୍। ଆଉ ରଙ୍ଗୋଲି ଆଉ ସାଇଡ୍ ଲାଷ୍ଟ ଅଛେ ଆଉ ଗୋଟେ ଜଗନ୍ନାଥର ଡିଜାଇନ ବନେଇଛନ୍। ଆଉ ଇଆଡ଼େ ଚାଲିଛେ ହ୍ୱିଲ ଚେୟାରର କମ୍ପିଟିସନ। ଆଉ କମ୍ପିଟିସନ ଦେଖୁଥିବେ, ଚୌକିରେ ବସବା ଛାଡ଼ି କରି ଚୌକି ମାନକେ ଧରି ପକେସନ୍ ସେମାନେ କଲେଜ ଷ୍ଟୁଡେଣ୍ଟ ବାଲେ। ତ ହସି ହସି ଗଡ଼ି ଯିବ, ପାଗଲ ହେଇଯିବ ମା କସମ। ଆଉ ସବୁ ସମସ୍ତେ ବୁଝଉଛନ୍, ଆଉ ଚୌକି ଧରି ଧରିକି ବୁଲୁଛନ୍। ଆଉ ସେ ଭିତରୁ ତିନିଟା ସିଲେକ୍ସନ ହେବେ, ଆଉ ତିନିଟା ସିଲେକ୍ସନରୁ ଦୁଇଟା, ଗୋଟେ ଆଉଟ୍ ହେଇଗଲା ପରେ ଆଉ ଗୋଟେ ଯିବେ, ଆଉ ଜିତିଗଲେ ଏମାନେ। ଆଉ ଜିତବାର୍ ଥି ନାଚି ନାଚି ଡେଗଉଛନ୍। ଆମେ ପଲେଇ ଆଇନୁ ଝୁଟି କମ୍ପିଟିସନ। ଆଉ ଦେଖୁଥିବେ, ଲେଡିଜ ମାନେ ସବୁ ଝୁଟି ମାନେ ବନଉଛନ୍, ବହୁତ ବହୁତ ସୁନ୍ଦର ଭାବରେ ଡିଜାଇନ ବନଉଛନ୍। ଆଉ ଝୁଟି କମ୍ପିଟିସନ ଚାଲିଛେ ସିଆଡ଼େ, ଆଉ ସିଆଡ଼େ ଚାଲିଥିଲା ରଙ୍ଗୋଲି। ଆଗକେ ଆଗକେ ବହୁତ ପ୍ରୋଗ୍ରାମ ଚାଲବା, ଆପଣମାନଙ୍କୁ ଦେଖାମା। ଭିଡିଓଟା ଆଗକେ ଆଗକେ ଦେଖୁଥିବେ, ବହୁତ ବଢ଼ିଆ ଲାଗ୍‌ବା। ଆଉ ଆମ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ ନବୀନ ମାଝୀ ବ୍ଲଗକୁ। ଆଉ ଦେଖୁଥିବେ, ଇଆଡ଼େ ଚାମୁଚ ଧରିକରି ସବୁ ଦୌଡ଼ୁଛନ୍। ଟୁକେଲ ଗୋଟେ ଫାଷ୍ଟ ହେଇଯାଇଛେ, ତ ତାକେ ସିଲେକ୍ସନ କଲେ। ତ ଇଆଡ଼େ ସ୍କୁଲ ଛୁଆମାନଙ୍କର ଲାଗି ସାଇକେଲ କମ୍ପିଟିସନ ଚାଲବା, ଆଉ ଯିଏ ସ୍ଲୋରେ ଚାଲବା ଆରୁ ପଛେ ଚାଲବା, ତାକେ ଫାଷ୍ଟ ପ୍ରାଇଜ୍ ଦିଆଯିବା। ଆଉ ସିଆଡ଼େ ପ୍ରୋଗ୍ରାମ ମାନେ ଅଛେ, ଦେଖାମା, ଷ୍ଟାଣ୍ଡ ମାନେ ଅଛେ। ତ ଷ୍ଟାଣ୍ଡରେ କାଣା କାଣା ଲାଗିଛେ ଦେଖମା। ଇଆଡ଼େ ଫେନ୍ସି ସାମାନ ଗୁଡ଼ାକ ଲାଗିଛେ, ବହୁତ ବଢ଼ିଆ ଭାବରେ ଗୁଟେ ଗୁଟେ ସବୁ ସାମାନ ମାନେ ଶସ୍ତାରେ ମିଲୁଛେ। ଆଉ ଇଆଡ଼େ ଅଛେ ଗୁରୁକୁଲ ମଧ୍ୟବୃତ୍ତି ଟେଷ୍ଟ ଏକ୍ଜାମିନେସନର ଏଇଟା ଗୋଟେ ସ୍କୁଲର ପ୍ରୋଜେକ୍ଟ ଅଛେ ଏଟା, JEE NETର। ଆଉ ଇଆଡ଼େ ନିଜର ହାତ ବୁନ୍ଦାର ସିଲେଇ ବେଗ୍ ମାନେ ଅଛେ, ଆଉ ବହୁତ ଶସ୍ତାରେ ମିଲୁଛେ, ଆଉ ନେଇ ପାରବେ। ତ ଇଆଡ଼େ ପଲେଇ ଯିମା, ଆପଣମାନକେ ଦେଖାମା ଆମ ଅଙ୍ଗନବାଡ଼ି ଶିଶୁ ବିକାଶ ପ୍ରକଳ୍ପ କେସିଙ୍ଗା। ତ ଦେଖୁଥିବେ, ଅଙ୍ଗନବାଡ଼ି ଆଶାକର୍ମୀ ମାନେ ସମସ୍ତେ ବସିଛନ୍ ଇନେ, ଅଙ୍ଗନବାଡ଼ି ମାନେ। ଆଉ ଅଙ୍ଗନବାଡ଼ି ଶିଶୁ ମାନକେ କାଣା କାଣା ଖାଦ୍ୟ ଦିଆଯିବା ବୋଲି ସବୁ ରଖିଛନ୍ ସବୁ। ଦେଖୁଥିବେ, ପିଠା, ଗାଜର, ମୁଙ୍ଗ, ବିରି, ବଡ଼ି ଆଉ ଇଟଲି ଆଉ ବିଭିନ୍ନ ପ୍ରକାରର ଆଇଟମ୍ ମାନେ ବନେଇଛନ୍। ଇଟା ଦେଖୁଥିବେ, ପ୍ରୋଗ୍ରାମରେ ଦେଖେଇଛନ୍ ଭାଗ ସବଜି। ଏଟା ବଢ଼ିଆ କରିକି ସବୁ ସଜେଇକି ରଖିଛନ୍। ଗୋଟେ ଟେଣ୍ଟରେ ଗାଡ଼ିଛନ୍ ଚଣା, ଲେମ୍ବୁ, ମୁଫଲି ଆରୁ ଆଲୁ ଚପ୍, ସିଙ୍ଗଡ଼ା, ବରା। ତ ଆମର ଦେଖୁଥିବେ, ୱାର୍ଡ ମେମ୍ବର ବାଲେ ସମସ୍ତେ ଖାଉଛନ୍ ଇଟା ଆଲୁ ଚପ୍, ସିଙ୍ଗଡ଼ା, ବଡ଼ା। ଇଆଡ଼େ ଆସିକରି ଟେଷ୍ଟ କରୁଛନ୍। ଆଉ ଇଆଡ଼େ ଆମେ ପହଞ୍ଚି ଗଲୁ ଆମର କେସିଙ୍ଗା କୃଷି ବିଭାଗ। ଦେଖୁଥିବେ, ମଞ୍ଜି ଗୁଡ଼ାକ ସବୁ ଇଟା ଅଛେ। ଆଉ ମଞ୍ଜି ଭେରାଇଟି ଭେରାଇଟିର ସବୁ ରଖିଛନ୍ ପ୍ରୋଗ୍ରାମରେ। ଆପଣମାନେ ନେଇ ପାରବେ, ମୁଙ୍ଗ, ବିରି, ଦାଲରୁ ନେଇକରି, ରାଇସ୍ରୁ ନେଇକରି। ଇଟା ଦେଖୁଥିବେ, କୃଷି ବିଭାଗ କେସିଙ୍ଗା। ଆଉ ଗୋଟେ ଆମେ ଆସିଗଲୁ ମା ତାରିଣୀ ସ୍ୱୟଂ ସହାୟକ କେସିଙ୍ଗା, ଗୋଟେ SHG group ମା ମହିଳା, ଚଣା, ଲେମ୍ବୁ, ଚଣା ଆରୁ ଇଟା। ଆଉ ଗୋଟେ ଟେଣ୍ଟରେ ପହଞ୍ଚି ଗଲୁ ଆମେ ଆବାସ ଯୋଜନାର, ମୋହନ ସରକାରର, ଯେ କି ଅନଲାଇନ୍ କରି ପାରବ, ଫର୍ମଟା ମିଲୁଛେ ଏଇଟା, ଆଉ କାଣା କାଣା ଡକୁମେଣ୍ଟ ମିଲୁଛେ ସେନେ ଦେଖି ପାରବେ। ତ ଆମେ ପହଞ୍ଚି ଗନୁ ଆମେ ଷ୍ଟେଜରେ, ଷ୍ଟେଜରେ ଗାନା ଗାଇବାର ଲାଗି ସମସ୍ତେ ପ୍ରୋଗ୍ରାମ ଦେଖମା। ତ ଦେଖୁଥିବେ, ବଢ଼ିଆ କରି ବହୁତ ସୁନ୍ଦର ଭାବରେ ଗାନା ଗାଉଛେ। ପହଞ୍ଚିଗଲୁ ଆଉ ଗୋଟେ ପ୍ରୋଗ୍ରାମକେ, ଯେ କି ଶଙ୍ଖ ଫୁକା ହୁଲୁହୁଲିରେ ଲେଡ଼ିଜ୍ ମାନଙ୍କରଟା। ଦେଖୁଥିବେ, ବହୁତ ସୁନ୍ଦର ଭାବରେ ହୁଲୁହୁଲିଟା ପାରୁଛନ୍। ଫାଷ୍ଟ ଆସିଯିବେ ଏନ୍ତା ଲାଗୁଛେ ଆମକେ ବି। वाह दीदी, वाह दीदी। नहीं, नहीं। दीदी, वाह दीदी। ଛୋଟ ଛୋଟ ଛୁଆମାନେ ଯେ କି ଡିବେଟ୍ କମ୍ପିଟିସନ୍ ଆରୁ ବିଭିନ୍ନ ପ୍ରକାରର ପ୍ରୋଜେକ୍ଟରେ ସ୍କୁଲରେ ହେଇଥିଲା, ତ ତାକେ ପ୍ରାଇଜ୍ ଦଉଛନ୍ ସମସ୍ତେ। ଫାର୍ଷ୍ଟ ପ୍ରାଇଜ୍ ପାଇଥିଲେ ଏଇଟା ଡିବେଟ୍ରେ। ତ ଆମେ ପହଞ୍ଚି ଗନୁ ଆଉ ଗୋଟେ ପ୍ରୋଗ୍ରାମକେ, କମ୍ପିଟିସନ୍ ହେଲା ରୋଷେଇ କମ୍ପିଟିସନ୍। ଆଉ ଯେ ଯେ ରୋଷେଇରେ ଭାଗ ନେଇଛ, ଦେଖୁଥିବେ, ଆମର ମ୍ୟାଡ଼ାମ୍ ରୋଷେଇରେ ନେଇଛନ୍, ଗାଜର କା ହଲୱା ବନେଇଛନ୍, ବହୁତ ସୁନ୍ଦର ଭାବରେ ସୁନ୍ଦର ସଜେଇଛନ୍। ଆଉ ଦେଖିଯିମା କାଣା କାଣା ରୋଷେଇ କରୁଛନ୍ ସମସ୍ତେ। ଦେଖୁଥିବେ, ପିଠା ମାନେ ବନେଇ ଆନିଛନ୍, ଆଉ ସିଆଡ଼େ ଆଉ ଗୋଟେ ଗାଜର ବନେଇଛନ୍ ହଲୱା। ଆରୁ ଇଆଡ଼େ ପ୍ରୋଗ୍ରାମ ଅଛେ, ଦେଖୁଥିବେ, ଆରିସା ପିଠା ଆରୁ ଏଟା ମାଖନ ପିଠା। ଦେଖୁଥିବେ, ଷ୍ଟେଜରେ ଜଜ୍ ମାନେ ବସିଛନ୍ ସବୁ, ଆଉ ପାର୍ଟିସିପେଟର ସବୁ। ଇଆଡ଼େ ପ୍ରୋଜେକ୍ଟ ହେଲା ଗୁଲଦସ୍ତା, ଆଉ ଗୁଲଦସ୍ତା ମୁଡ଼ି ଲଗେଇ ଲଗେଇ ସବୁ ଡିଜାଇନ ମାନେ ଫାର୍ଷ୍ଟ ସେକେଣ୍ଡ ହେବେ। ତ ଦେଖୁଥିବେ, ଇଆଡ଼େ ସିଲେଇର ଗୁନ୍ଥା ମେସିନ୍ ଚାଲିଛେ, ଆଉ ଇଆଡ଼େ ବି ଗୋଟେ କମ୍ପିଟିସନ୍ ଚାଲିଛେ। ଆଉ ତ ସନ୍ଧ୍ୟାରେ ଆମେ ଆସିଗନୁ ପ୍ରୋଗ୍ରାମ ଦେଖବାର୍ ଲାଗି। ତ ପ୍ରୋଗ୍ରାମରେ ଦେଖୁଥିବେ, ଟେଣ୍ଟରେ ସବୁ ଗାଡ଼ିଛନ୍ କାଣା କାଣା ଭେରାଇଟିର, ଇଆଡ଼େ ଗୁପଚୁପ୍, ସିଙ୍ଗଡ଼ା, ବିରି ବଡ଼ା, ଆଲୁ ଚପ୍, ବିଭିନ୍ନ ପ୍ରକାର ଆଇଟମ୍। ତ ଇଆଡ଼େ ଆମର ଆୟାନା କଲା ଆମେ ଝୁଲା ଝୁଲମା ବୋଇଲା, ଗାଡ଼ିରେ ଝୁଲା ଝୁଲୁଛେ। ଆଉ ଝୁଲା ଝୁଲି ସାରିଲା ପରେ ଆମେ ଖାଇଗଲୁ ମଥୁରା କେକ୍। ଆଉ ମଥୁରା କେକ୍ ବହୁତ ବଢ଼ିଆ, କଳାହାଣ୍ଡି ଉତ୍ସବରେ ମଥୁରା କେକ୍ ଆସିଛେ, ଦେଖୁଥିବେ ଭେରାଇଟି ଭେରାଇଟିର। ତ ଆମେ ତ ଟେଷ୍ଟ। ତ ଆମେ ପହଞ୍ଚି ଗନୁ ଭଲିବଲ ଦେଖବାର୍ ଲାଗି। ଆଉ ରାତିରେ ଭଲିବଲ ଆର୍ ବ୍ୟାଡମିଣ୍ଟନ ପ୍ରୋଗ୍ରାମ ହେସି। ଦେଖୁଥିବେ, କେସିଙ୍ଗା ନ୍ୟୁ ଲାଇଫରେ ମ୍ୟାଚ୍ ହଉଛେ। ତ ଆମେ ମ୍ୟାଚଟା ଦେଖିଲୁ, ବହୁତ ବଢ଼ିଆ ଲାଗଲା। ସବୁଆଡ଼େ ବୁଲି ବୁଲି କରି ଆମେ ଆସିଗନୁ ଷ୍ଟେଜକେ। ଶ୍ରୀଯୁକ୍ତ ଗୋବିନ୍ଦ ସିଂ। ସଂସ୍କୃତି ଲାଗି ଦେବା ଜୀବନ। ଭିଡିଓଟା କେନ୍ତା ଲାଗଲା ଆପଣମାନେ ଲାଇକ୍, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲକୁ ଟିକେ।